ତ ହେଲୋ ଗାଇସ୍, ଆପଣମାନକେ ସ୍ୱାଗତ କରୁଛେଁ ବିଭାର ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ତି। ତ ଆଜି ଆମେ ଯାଉଛୁଁ ଇଲେକ୍ଟ୍ରୋନିକ୍ ସିଟି ବୁଲି। ତ ଚାଲ, ଆଗେ ଆଗେ କାଣା ହେବା ସବୁ ଅପଡେଟ୍ ଦଉଛେଁ। ତ ଫାଇନାଲି ଗାଇସ୍, ଏବେ ଆମେ ପହଞ୍ଚି ଗଲୁ ଇଲେକ୍ଟ୍ରୋନିକ୍ ସିଟି। ଦେଖିପାରୁଛ, ଉତରୁଛନ୍ ମୋର୍ ଭାଇମାନେ। ତ ଗାଇସ୍, ମତେ ମୋର୍ ସାଙ୍ଗମାନେ କହେଲେ ଯେ କି ଇଲାକାର ଫଲ୍ ଫ୍ରୁଟ୍ ଟିକେ ଭଲ୍ ଲାଗ୍ସି, ଆର୍ ଖାଉଁ, ଶରୀର୍ ବି ଟିକେ ସୁସ୍ଥ ରହେବା ବୋଇଲା, ମୁଇଁ ବି ଠିକ୍ ଅଛେ, ଚାଲ ଖାଉଁ ବୋଲଲି। ତ ଫାଇନାଲି ଫଲ୍ ଫ୍ରୁଟ୍ ବି ହାତକେ ଆସିଗଲା। ଦେଖ, ତାକର୍ ଚେହେରାରେ ମୁସ୍କାନ ଦେଖ, କେନ୍ତା ଭରି ଯାଇଛେ। ଆକ୍ଚୁଆଲି ବହୁତ ଜ୍ୟାଦା ଟେଷ୍ଟି ଲାଗୁଛେ ଗାଇସ୍। ଏମାନକେ ଦେଖ କେନ୍ତା ଖାଉଛନ୍ ଜି। ଖେଇ ନି ପାରବାର୍ ନା। ମଛି ଯାଉଛେ। ଅଗେ ଉକା ଗଲା ନି ଖାନା ବୋଲୁଛେ। ଫଲ୍ ଫ୍ରୁଟ୍ ଖେଇ ସାରଲା ପରେ ଆମେ ଅଟୋ ଷ୍ଟାଣ୍ଡ ବାହାରଲୁ। ଗାଡ଼ି ଫାଡ଼ି ଆସି ଚିକେ ଚୁକା ଦେଲେ। ତ ଗାଇସ୍, ଦେଖିପାରୁଥିବ ଟ୍ରାଫିକ୍ ତ ବହୁତ ଜ୍ୟାଦା ଅଛେ, ତ ଚାଲ ଜଲଦି ଜଲଦି ଯିମା। ତ ଗାଇସ୍, ଫାଇନାଲ ଅଟୋ ଗୁଟେ ବି ମିଲିଗଲା, ତ ଅଟୋକେ ଭଡ଼ା ଭୁଡ଼ି କରୁଛୁ, ତ ଅଟୋ ଭିତରେ ବସିଗଲୁ, ଚାଲ ଆଗେ। ଅଟୋ ନୁ ଏବେ ଯାଉଛୁ ଆମେ ଆମର୍ ଘର୍, ଯେନ୍ ଜାଗାତେ ରହୁଛୁ, ସେ ଜାଗାର ନାଁ ହଉଛେ ମଞ୍ଚନଲି। ତ ଅଟୋ ଇନ 120 ଟଙ୍କା ନଉଛେ। ତ ଗାଇସ୍, ମୋବାଇଲ୍ ଥି ଚାର୍ଜ ବି ଟିକେ କମ୍ ଅଛେ, ତ ଭିଡ଼ିଓ ଇ ଲାଗି ଏଣ୍ଡ ହେଇଯାଉଛେ।